ହାଏ, ହେଲୋ, ଜୁହାର, ହର ହର ମହାଦେବ, ଜୟ ମା ସମଲେଇ। ତ ମୁଇଁ ଆସିଥିନି ରୋଡ଼ ନିକେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି, ଆରୁ ପାଗ୍ କିନି ପୁରା ସେ କୁହୁଡ଼ି ଚାକଲା ବାଗି ହେଇଛେ, ମାନେ ହାଲକା ଟିକେ ଭୁରି ଦଉଛେ। ମୁଇଁ ଭାବୁଥିଲି ଆଜ୍ ବସିକରି ରାକ୍ଷୀ ବନାମି ଉପରେ ନା, ବାକି ଇ ପାଗ୍ ଥି ମତେ ନାଇଁ ଲାଗବାର୍ ଯେ ମୁଇଁ ରାକ୍ଷୀ ବନେଇ ପାରମି। ତ ଏକ୍ଚୁଆଲି କିନି ଆମର୍ ସେ ନନୀ ଗୁଟେ କହିଛନ୍ ଯେ ରାକ୍ଷୀ ଗୁଟେ ବନେଇଦବ ବୋଲିକରି, ତ ପଇସା ବାଲା ରାକ୍ଷୀ, ତ ଆଜ୍ ଟ୍ରାଏ କର୍ମା। ସିମ୍ପଲ୍ ବାଲା ବନାମି ବୋଲ ତ, ମୁଇଁ ବେଶୀ କିଛି ନାଇଁ ଜାନେ, ତ ମୋର୍ ପାଖେ ଏତ୍କି ସାମଗ୍ରୀ ବି ନାଇଁ ନା, ତ ବନାମି କେନ୍ତା କରି? ତ ଆରୁ ଆଜ୍ କିଛି ମିଠା ଜିନିଷ୍ ଗୁଟେ ବନାମି। ରାକ୍ଷୀ ଆସୁଛେ, ମିଠା ତ ବନାନା ପଡ଼େଗା ନା। ତ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଏନ୍ତେ ଆମର୍ ଭିଡ଼ିଓ ଦେଖୁଥିବେ। ମୋର୍ ତଣ୍ଟି ବସି ଯାଇଛେ, ଖାଁସି ଖାଁସି ତଣ୍ଟି ଫଟ୍ ଯାଏଗା କେତେ ଦିନେ, ମତେ ହେନ୍ତା ଲାଗୁଛେ। କାଲିର୍ କିନି ଆମର୍ ଘରେ ନା, ମାନେ ଆମର୍ ଘରେ ତ ନାଇଁସେ, ଲେକିନ୍ ସେ ଇଟ୍ ଗଦା ହେଇଛେ କିନି, ଏଲେକେ ସାପ୍ ଗୁଟେ ବାହାରିଥିଲା। ସେଟା ବି ଏଡ଼କି ମୋଟାଟା କଲେର୍ ସାପ୍, ଏତେ ଲମ୍ବା ଥିଲା। ତ ସେଟା ମୁଇଁ କିନି ପିଟତି କାଁ ବୋଲିଥିଲି ନା ହେ ମୁଇଁ। ତାପରେ ଫିର୍ ଭାବଲି ଯଦି ଉପରକେ ଡେଗବା ବେଲେ ବୋଲିକରି ନେଇ ପିଟଲି। ତାପରେ କିନି ଇମାନକେ ଫୋନ୍ କନି, ତ ଇମାନେ ଯାଇଥିଲେ କେତେ ଦୁରିଆ ଯେ କିଏ ଜାନେ। ତାପରେ ଗାଡ଼ି ଥି ଭୁଁ କରି ଆସଲେ, ଆର୍ ସେଟାକେ ପାଞ୍ଚ ଛଅ ଥର ପିଟଲାକେ ଯାଇକରି ସେ ମରିଛି ଜାନିଛ। ହେଟା ଯଦି ନାଙ୍ଗ ସାପ୍ ହେଇଥିଲେ ଖେଦି ଦିତି ତ ନାଇଁ ପିଟୁଥାନ୍, ଲେକିନ୍ କଲେର୍ ସାପ୍ ବୋଲିକରି ପିଟଲୁ। କାଲି ସୋମବାର ବି ଥିଲା କିନି, ହେଥିର୍ ଲାଗି। ଏମାନକେ ଫୋନ୍ କରସିଁ କାଁ, ମାଛ୍ ମୁଛା ମିଲଲେ ଆନବେ। ଭାଜମୁ ହେଲେ ବାସି ଖାଏମୁ। ଆର୍ ଖାଁସି ଧରେ ମାଗୋ। କେନ୍ ଗୋଟେ ପାନି ମାରିଦେଲା, ଝାଇଁ ଯାଉଛି। ହଁ। ଝିପି ଝିପି ବରସାରେ। ଆଜ୍ ମୁଇଁ ଲେହେଙ୍ଗା ଚୋଲି ଗୁଟେ ପିନ୍ଧମି ଆର୍ ଇ ଗୀତ୍ ରିଲ୍ସ ବନାମି। ଜାନିଲ ମନ୍ଦିର କାଳିଆ ଝୁରୁଛି ବସି ପିରତି ରାଧାର। ମୋର୍ ତଣ୍ଟି ଯାଇଛେ ବସି। ତମେ ମରଲା। ହଉଛେ ମତେ ଖାଁସି କରିକିନା। ତାର୍ ପରେ ମୁଇଁ ପଲେଇ ଆସ୍ଲି ଘରକେ, ଆର୍ ଆମର୍ ବେଙ୍ଗଟିର ଉତ୍ପାତ୍ ତ ନାଇଁ କହନା, ମତେ ତ ପୁରା ପେପଲିଆ ହେଇ ପାଇଛନ୍। ତାର୍ ପରେ ଚାହା ଯେନ୍ତା ବନେଇଛେଁ କିନି, ଦୁଇଟାର ଫରମାଇଶ୍ ହେଲା କିଛି ଗୁଟେ ନାଇଁ ବନାବାର୍। ତ ଚାହା ଗଞ୍ଜେ ବନେଇଛେଁ, ବନାବାର୍ ଥି ଫେର୍ କାଣା ବନାତି କହନୁ? ତାର୍ ପରେ ମୁଇଁ ସୋର୍ କଲି ଯେ ବିସ୍କୁଟ୍ ସାଙ୍ଗେ ଚାହା ତ ପିଇବାର୍ ହେଇଗଲା କ୍ୟାନସେଲ୍। ତ ବିସ୍କୁଟ୍ ସାଙ୍ଗେ ଆନିକରି ଆସିଥିଲି ମ୍ୟାଗି। ତ ଇନ କିନି ମୁଇଁ ବାହାର୍ କଲି ମ୍ୟାଗି, ଆର୍ ଇଟା ଗୁଟେ ନୂଆ ମ୍ୟାଗିଟେ ଆନିକରି ଆସିଛେଁ। ସେଟା ମ୍ୟାଗିର ନାଁ ନାଇଁ ସେ, ମ୍ୟାଗି ଇପି କିଛି ନାଇଁ ସେ, ଇଟା ଗୁଟେ କାଁ ନୁଡଲ୍ସ କି କାଣା ଗୁଟେ ଏନ୍ତା ଥିଲା। ତ ସେଟାକେ ମୁଇଁ ବନାବାର୍ ଲାଗି ଏବେକା ମୁଇଁ ପ୍ରିପାରେସନ୍ କରି ପକଉଛେଁ। ଟମାଟର୍, ପିଆଜ୍ ଆର୍ ତାର୍ ସାଙ୍ଗେ କଞ୍ଚା ମିର୍ଚା ନାଇଁ ଥାଏ, ହେଥିର୍ ଲାଗି ଭଜା ମିର୍ଚା ଗୁଟେ ଆନିଛେଁ। ଅଂଶିକା କହେଲା ମୁଇଁ ଚାହା ସାଙ୍ଗେ ବିସ୍କୁଟ୍ ଖାଏମି, କେଥିର୍ ଲାଗି ଦୁଇଟା ଜାଗାରେ ଚାନ୍ସ ମାରମି, ବିସ୍କୁଟ୍ ବି ଖାଏମି ଆରୁ ମ୍ୟାଗି ବି ଖାଏମି, ଦୁଇଟା ଜିନିଷ୍ ଖାଏମି। ତ ତାର୍ ଗୁଟେ ହେନ୍ତା ହିଁ ଥିସି। ତାର୍ ପରେ କିନି ଫଟାଫଟ୍ ସେ ଇନ ବିସ୍କୁଟ୍ ଆର୍ ଚାହା ଦେଇଦେଲି, ଆର୍ ମୁଇଁ ଇନ କଞ୍ଚା ମିର୍ଚା, ପିଆଜ୍ କରି କାଟି କରି ଇଟାକେ ଭାଜିଦେଲି। ଇନ ହଲ୍ଦି ପାଉଡର୍ ଟିକେ, ଗରମ, ଯେନ୍ଟା ଆମେ ଜିରା ଧନିଆ ଗୁଣ୍ଡ ଏନ୍ତା ବନେଇଥିସି, ସେଟା ଟିକେ ଦେଇଦେଲି। ତାପରେ ସେଟା ପାଏନ୍ ଦେଇଦେଲି। ପାଏନ୍ ଡବକିବାର୍ ଆଗରୁ ଏଖା କିନି ମୁଇଁ ସେନ ଦେଇଦେଲି ମ୍ୟାଗି। ଆୟୁ କହେଲା ଯେ କିନି, ତାର୍ ପରେ ଯେନ୍ତା ମୁଇଁ ବନେଇ ସାରିଛେଁ, ସେ କହେଲା ଯେ ଖାଏମି ଅଣ୍ଡା ମ୍ୟାଗି। ତ ତାର୍ ଲାଗି ଫେର୍ ଅଣ୍ଡା ମ୍ୟାଗି ଫେର୍ ବନାବାର୍ ଲାଗି ପଡ଼ଲା ମତେ। ଛୁଆମାନେ ଯେତେବେଲେ ତକ୍ ସ୍କୁଲ୍ ନାଇଁ ଯିବେ କିନି ଏନ୍ତା ବତରେ କଲ୍ କଲ୍ କରସନ୍ ଯେ କାଣା କି କହେମି। ସବୁଦିନ୍ ହିଁ ଲାଷ୍ଟ ମୋମେଣ୍ଟରେ ଯାଣା ବନିଛେ ଏଟା ଖାଇଦେସୁଁ ନେ ବଲନ୍, ଆମ୍କେ କିଛି ଅଲଗା ଫେର୍ ଖାଇବାର୍ ଲାଗି ମିଲବାର୍ ଅଛେ ବୋଲିକରି କହେସନ୍। ତାର୍ ପରେ ଅଣ୍ଡାକେ କିନି ଇନ ମୁଇଁ ଭୁର୍ଜି ବନେଇ ଦଉଛେଁ, ନୁନ୍ ଟିକେ, ମିର୍ଚା ଗୁଣ୍ଡ ଟିକେ ଦେଇକରି। ଜିରା ଧନିଆ ପାଉଡର ଦେଲି କି ନାଇଁ ଯେ ମୋର୍ ବି ସୋର୍ ନାଇଁ ନା। ତାର୍ ପରେ ଇଟାକେ ମୁଇଁ ଭାଜି ଭୁଜା ଦେଲି, ଆର୍ ଯେନ୍ ମ୍ୟାଗିଟା ଅଲରେଡ଼ି ବନେଇ ସାରିଥିଲି, ସେ ମ୍ୟାଗିରେ ଦେଇକରି ଖାଲି ମିକ୍ସ କରିଦେଲି। ଏନ୍ତା ହିଁ ତ କରସନ୍ ଆରୁ। ତାର୍ ପରେ କିନି ତିନି ଜଣଙ୍କର୍ ଲାଗି କାଢ଼ିଦେଲି। କାଢ଼ି ସାରିଲା ପରେ ଅଣ୍ଡାକେ ଟିକେ ସିଝେଇ ଦେଲି। ବାହାରକେ ଯେନ୍ତା ବାହାରିଛେଁ କିନି, ଇ ଯେନ୍ ଫୁଲ୍ଟା କିନି ଆଜ୍ ମଉଲି ଯାଇଛେ। କେନ୍ଥିର୍ ଲାଗି ଖରା କଲା ପରେ ଇ ଗଛର୍ ଫୁଲ୍ କିନି ମଉଲି ଯାଏସି। ଇ ଗଛର୍ ନାଁ କାଣା ଗୁଟେ କମେଣ୍ଟ କରିଥିଲେ, ମତେ ସୋର୍ ନାଇଁ ନା। କାଲିର୍ କିନି ଇ ଜାଗାରେ ବାହାରିଥିଲା ଆମର୍ ଘରେ କଲେର୍ ସାପ୍। ତ ଇଟାକେ ସଫା କରମି ଆର୍ ଗାଧମି ବୋଲିଥିଲି, ଲେକିନ୍ ସୁରେ ସୁରେ ମୁଇଁ ପାସରି ଯାଇଥିଲି। ତ ଏବେକା ସେଟାକେ ମୁଇଁ ସଫା କରି ଦଉଛେଁ। ତ ଯେନ୍ଟା ବି ଇଟ୍ ଗଦା ହେଇଛେ କିନି, ସେଟାକେ ମୁଇଁ ରହଚି କରି ଉପରେ ନା ରଖିଦେମି। ଏକ୍ଚୁଆଲି ତୁକଡ଼ା ତୁକଡ଼ା ଇଟ୍ ମାନେ କିନି ଆଗକେ ଯାଇକରି ଆମର୍ ଘର୍ ବନାବାରେ କାମରେ ଆସ୍ବା ବୋଲିକରି ଏଖା କିନି ଇଟା ରଖା ହେଇଛେ। ଲେକିନ୍ କାଁ କରବ କହ, ଇ ସାପଟା ପରେ କାଲିର୍ ବାହାରିଥିଲା, ଧର୍ ସକଲ୍ କରି ଇଟା ଦେବ୍ ପିଟିଛନ୍, ଜାନିଛ କିନି। ସୋମବାର ହଉ କି ଯେବାର୍ ହଉ ବୁଆ, ସାପ୍ ଘରେ ବାହାରିଲେ ସେଟାକେ ନାଙ୍ଗ ସାପ୍ ଯେ ଖେଦି ଦେତୁ କେଁ କହ। ହେଥିର୍ ଲାଗି କିନି ସେଟାକେ ଆମେ ମାରିଦେନୁ, ଯା ସଲା ଝମ୍ପୁର। ତାର୍ପରେ ଇନ ମୁଇଁ କିନି ଡରି ଡରି କରି ଫିର୍ ବି ମୁଇଁ ବେଟୁଥିଲି। କାଁ କରସ କହ, ସାପ୍ ତ ଥିଲା ଥିଲା, ତାର୍ ସାଙ୍ଗେ ବେଛୁ ଗୁଟେ ବି ଥିଲେ, ହାତେ ଡସେଇ ଦେଲେ ଦେବ୍ ତ ଆଗ ମତେ କୁଟବେ, ପଛେ ଯାଇକରି ହସ୍ପିଟାଲ୍ ନେଇକରି ଯିବେ। ତ ହେଥିର୍ ଲାଗି କିନି ମତେ ବଡ଼ାଟେ ଡର୍ ଲାଗ୍ସି। ତାର୍ପରେ ଇନ କିନି ଟିକେ ବାଗି ମାଏଟ୍ ଇନ ଲାଗିଥିଲା, ଯାହାକି ମୁଇଁ ପାଏନ୍ ସାହାଯ୍ୟରେ ଧୁଇ ଦଉଛେଁ। ତ ତରା ତରା କିନି ଆମର୍ ମାଏଟ୍ ଘର୍ କିନି, ହେଥିର୍ ଲାଗି ଇ ସାଇଡ୍ରେ ପୁରା ପାଏନ୍ ପଡ଼ିକରି ଓଲ୍ ଚଘୁଛେ ଘରକେ ଯାଇକରି। ତ ପୁରା ସବୁ ଜିନିଷ୍ ପତର୍ ଏନ୍ତା ଖରାପ୍ କରିଦଉଛେ ଏ ସାଇଡ୍ର। ତାର୍ପରେ ମୁଇଁ ଘରକେ ଆସ୍ଲି ଆର୍ ଇନ ଗୁଟେ ଜିନିଷ୍ଟେ ମୁଇଁ ପ୍ୟାକ୍ କରୁଥିଲି। ଅଂଶିକା ଯାଉଛେ କପଡ଼ା ଲତା ସୁଖାବାର୍ ଲାଗି, ଖରା ଟିକେ ବହୁତ୍ ବଢ଼ିଆ ଉଘ୍ରିଛେ ବୋଲିକରି। ତ ଇନ କିନି ଅଂଶିକା କାଢୁଥିଲା ସେନୁ ଲାଇଟ୍ରେ ଯେନ୍ ଆମେ ସୁଖେଇଥିନୁ ଘର୍ ଭିତରେ ସେ କପଡ଼ା ଲତାକେ, ଆର୍ ସେ କିନି ଖେଟି ନାଇଁ ପାରୁଛେ, ତ ସେ ଯେନ୍ଟା ଯେନ୍ଟା ସେ ଖେଟା ପାଏବା ସେ ସେଟାକେ କାଢୁଛେ। ବାକି ବଚଲାଟାକେ ମୁଇଁ କାଢିଦେମି। ଏଇଟାକେ ପାର୍ସଲ୍ ଜରି ଉର୍ତ୍ତି ବଢ଼ିଆ ସେ କରି ସୋଲ୍ ପ୍ୟାକିଂ କରିକିରି ଭରି ଦେସି। କାଣା ବନେଇଛେଁ ଏଟା ମୁଇଁ ଆଗକେ ଯାଇକରି ଦେଖାମି ଗୁଟେ ନୂଆ ଭିଡିଓରେ। ତ ହେଟା ଏବେ ଲାଗି ତ ସସ୍ପେନ୍ସରେ ରହୁ। ତାର୍ପରେ କିନି ଆସ୍ନି ମୁଇଁ ରନ୍ଧା ଘରକେ, ଆର୍ ରନ୍ଧା ଘରେ କିନି ଦେଖଲି ଯେନ୍ତା ଜରି ମନକେ ଟିକେ ଖସରାସି ବଲୁ ବଲୁ କିନି ଗୁଟେ ଗୁଟେ କେଚରା, ଗୁଟେ ଗୁଟେ କେଚରା କରି ବାହାରିତିଲ୍ ଗଲା। ତ ଇନ କିନି ସବୁ ଯେନ୍ ଖୁଟିରେ ଉଲା ହେଇଛେ ଯାହା ଯାହା ବି, ମୁଇଁ ଭାବଲି ପହେଲା ଇଟାକେ ଖସରେ ଦେସି। ତାର୍ପରେ ଫେର୍ ଦେଖଲି ଯେ ଧୁର୍ଲା ଟିକେ ଟିକେ ବାଗି ହେଇଛେ। ତାପରେ ଧୁର୍ଲାକେ ଯେନ୍ତା ଫାପରିବାର୍ ଲାଗି ବାଢୁନ୍ ଆନ୍ନି କିନି, ମତେ କିନି ଘର୍ ସାରାକେ କେଚରା ଦିସ୍ଲା। ଇଟା ତ ରେ ବୁଆ ନୂଆଖାଇ ଆଗ୍ରୁ ମତେ ସବୁ ଆଡ଼କେ ଚାରି ଘୁତିକେ ଦିସ୍ଲା ନା, ଆର୍ ମୁଇଁ ନାଇଁ ଫାପରେବେନି। ମାନେ କାଣା କହେମି, ଟିକେ ବାଗିରେ ଫାପରି ଦଉ ଦଉ କିନି ମତେ ଏତ୍କି ସାରା କେଚରା ଦିସ୍ଲା। ଲାଷ୍ଟକେ ଯାଇକରି କିନି ମୋର୍ ମନ୍କେ ମତେ ବୁଝାବାର୍ ଲାଗି ପଡ଼ଲା ଯେ ଥେଇ ନିଅ ରେ ବାବୁ, ଆର୍ ଇଟା ଥଉ ଇଛନ ଲାଗି, ନୂଆଖାଇ ଆସୁଛେ, ଫପରା ଛଞ୍ଜରା କରବାର୍ ଦିନ୍, କାହିଁ ନେ ପଲାବାର୍ ବେନି। ମୁଇଁ ମନ୍କେ ମନ୍ ବୁଝାନି ଜିନିଛ। ତାର୍ପରେ କିନି ଇଟା ମୁଇଁ ସେ ଜାର୍ଲି ଦିଶୁଥିଲା, ତାପରେ ଧୁର୍ଲା ଦିଶୁଥିଲା, ସଂସାର ସାରା କେଚରା ଦିଶି ଯାଉଥିଲା ମତେ। ତାର୍ପରେ ଇଟାକେ ମୁଇଁ ବନ୍ଧା ବୁନ୍ଧି କରିଦେଲି, ଆରୁ ଏତ୍କି ହିଁ ଥଉ, ଏତ୍କି ହିଁ ଥଉ ବୋଲି। ତାପରେ ଚାହା ଟିକେ ପିଇଲି। ଏବେ ଯାଇକରି ଛୁଆମାନେ ଯାଇ ସାରଲା ପରେ ମୁଇଁ ଚାହା ଟିକେ ପିଉଛେଁ। ଆରୁ ଇନ ଖୁଟି ଗୁଟେ ପିଟୁଥିଲି, ତ ଯଦି ଟ୍ରାଇପୋଡ୍ ରଖବାର୍ ଲାଗି ବହୁତେ ସୁବିଧା ହେସି କିନି, ହେଥିର୍ ଲାଗି। ଏନ୍ତା ଯେତେବେଲେ ସ୍ପିଡ୍ କରିଦେସି, ସାୟଦ୍ ହେଥିର୍ ଲାଗି ଆପଣମାନେ କହୁଥିବେ ଯେ ଭିଡିଓଟା ଆଏଜ୍ ବି ଲଟକୁଛେ ବୋଲିକରି। ତ ମତେ ତ ନାଇଁ ଲଟକେ, ବାକି କିନି ଆପଣମାନଙ୍କର ଭିଡିଓ ଆପଣମାନଙ୍କର ମୋବାଇଲରେ ଲଟକି ଯାଉଛେ, ତ ମୁଇଁ କେନ୍ତା କରିପାରମି କହ? ତ ଯେନ୍ଟା ଇନଷ୍ଟାଗ୍ରାମର ଇ କାଇନମାଷ୍ଟର ଟିକେ ଅସୁବିଧା ହଉଥିଲା, ତ ସେଟା ମୁଇଁ ଫିକ୍ସ କରି ପକାଲି। ଆରୁ ବାକି ଫେର୍ ବି ଯଦି ଏନ୍ତା ଲଟକୁଛେ ବେଲେ ଇଟା ମୁଇଁ ସ୍ପିଡ୍ କରିଦେଇଛେଁ, ହେଥିର୍ ଲାଗି ଲଟକୁଛେ, ମାନେ 4 ଏନ୍ତା ସ୍ପିଡ୍ କରିଦେଇଛେଁ କିନି, ହେଥିର୍ ଲାଗି। ଇନ ଖୁରି ଗିନା ବି ମୁଇଁ ରଖି ପକାଲି। ଘରର୍ ସବୁ କାମ୍ ସାରଲା ପରେ ମୁଇଁ ଏବେକା ବସିଯିମି ମୋର୍ କାମରେ। ବା ରାକ୍ଷୀ ବନ୍ଧନ ଆସୁଛେ, ଭାଇ ଲାଗି ରାକ୍ଷୀ ଗୁଟେ ନାଇଁ ବାନ୍ଧଲେ କେନ୍ତା କରି ହେବା? ହେଥିର୍ ଲାଗି କିନି ମୁଇଁ ଆଜ୍ ବନାମି ପଇସାରେ ରାକ୍ଷୀ। ପଇସା ସାଙ୍ଗେ ସାଙ୍ଗେ କିନି ମୁଇଁ ଇନ ଆନିକରି ଆସିଛେ ମୋତି, ଯେନ୍ଟା ମୁଇଁ ଅନଲାଇନ୍ ମଗେଇଥିଲି। ବହୁତ ବଢ଼ିଆ କ୍ୱାଲିଟିରେ ଆଇସଛେ। ଯେନ୍ ମାନେ ବି ବ୍ଲାଉଜ୍ ସିଲଉଛନ୍, ସେମାନକେ ତ ବହୁତ କାମ୍ ଦେବା। ତାର୍ ସାଙ୍ଗେ ମୁଇଁ କାର୍ଡବୋର୍ଡ ଆନିଛେଁ, ଯେନ୍ଟା କି ବୁଢ଼ା ପଟା, ତାପରେ ଚିଲର୍ ପଇସା ଢେର୍ ସାରା ଆନିଛେଁ, ଯେନ୍ଟା ମତେ ଭଲ୍ ଲାଗ୍ବା ସେଟା ହିଁ ୟୁଜ୍ କରମି ବୋଲି। ଦେଖୁଛ ତ, ନୁକେ ନୁକେ କରି ମୁଇଁ କେତେ ସାରା ଚିଲର୍ ଠୁଲେ ପକେଇଛେଁ ପରେ। ତାର୍ପରେ କିନି ଇନ ମୁଇଁ ନୂଆ ନୂଆ ପଇସା ଖୋଜି କରି ବାହାର୍ କଲି, ଯେନ୍ ଯେନ୍ଟା ବି ନୂଆ ଦିଶୁଥିବା। ତ ଇନ କିନି ମତେ କିଛିଟା ପଇସା ମିଲଲା, ଯେନ୍ଟା କି ନୂଆ ଦିଶୁଥିଲା, ତ ସେଟା ମୁଇଁ ବାଛି ବୁଛା ସାରଲି। ଆର୍ ବାକି ପଇସାକେ ମୁଇଁ ଅଂଶିକା ନେଇ ନି ଯିବା ବୋଲି କରି ଜଲ୍ଦି କରି ଭରିଦେଲି। ଅଂଶିକାର ମନ୍ ତ ଦେଖୁଛ କିନି, ପଇସା ମୁଠେ ଧରିକରି ପଲାତି କେରେ ବୋଲୁଥିଲା ତାର୍ ମନେ ମନେରେ। ତ ଇ ସବୁ କିନି ଘରେ ନା ଯଦି ତୁନ୍ ଶାଗ୍ ବିକମି କି ଦୁକାନଟା ଯଦି ଆସ୍ବା ଫିରି ବେଲେ କିନି ରଖିଦିଥିସି। ତାର୍ପରେ କିନି ମୁଇଁ କଏନ୍ ସାହାଯ୍ୟରେ କିନି ଗୁଟେ ଗୋଲ୍ କରି ଗୁଟେ ବୁଢ଼ା ପଟାକେ କାଟି ପକାଲି। ସେଟା ଟିକେ ପାତଲା ପଟା ଏ ବଲ ତ, ବେଶୀ ମୁଟା ବି ନାଇଁ ନା। ଇନୁ ମୁଟାଟା ବି ନେଲେ ଚଲବା, ଲେକିନ୍ ମୋର୍ ପାଖେ ନାଇଁ ନା ବେଲକେ ମୁଇଁ ଇଟା ହିଁ ନଉଛେଁ, ଇଟା ହିଁ ବନଉଛେଁ। ଆରୁ ତାରପରେ ସେଟାକେ ମୋତି ଲଗେଇ କରି ମୁଇଁ ସାଇଡ଼୍ରେ ରଖିଦେଲି। ଆପଣମାନେ ସେଟା ଇଜି ଜିନିଷଟେ ଜାନିଯିବେ। ରାକ୍ଷୀ ବନ୍ଧନ ଆସୁଛେ, ଯଦି ଏନ୍ତା କିଛି ବନାବାର୍ ଲାଗି ଚାହୁଁଛନ୍ କି ନିଜର ଭାଇର ହାତେ ଏନ୍ତା କିଛି ବାନ୍ଧବାର୍ ଲାଗି ଚାହୁଁଛନ୍, ପଇସାର ରାକ୍ଷୀ, ଦୁଇ ସାଇଡ଼୍ର ଯେନ୍ ନାଇଁ କେଁ, ଡବଲ୍ ସାଇଡ଼େଡ଼ ଟେପ୍ ଯେନ୍ ନାଇଁ ଥିସି କେଁ, ସେଲୋ ଟେପ୍, ସେ ଟେପ୍‌କେ ଦେଇକରି କିନି ମୁଇଁ ଇନ ଲଟକଉଛେଁ। ଆରୁ ଗଲା ଥର କିନି ପିନ୍ ମାରିଥିନି, ସେଲୋ ଟେପ୍ ନାଇଁ ଥିଲା ବୋଲିକରି। ତ ଇଥର କିନି ମୁଇଁ ଇଟାକେ ଏନ୍ତା ଲଟକଉଛେଁ। ଇଟା ପୁରା ଗୋଲ୍ ହେଇକରି ଚକ୍ରି ହେଇକରି ବହୁତ ସୁନ୍ଦର ଦିଶସି। ତାର୍ ପରେ କିନି ଉପରେ ନା ଗୁଟେ ଷ୍ଟିକର ଆର୍ ତଲ୍ ସାଇଡ୍‌ରେ ଗୁଟେ ଷ୍ଟିକର ମାରିଦେମି, ଯେନ୍ଟା କି ମତେ ଆଗକେ ଯାଇକରି ଇଟା ବି ହେଲ୍ପ କରବା। ତ ପଏସା ଦେଖ, ପୁରା ଗୋଲ୍ ହେଇଗଲା। 10 ଟଙ୍କି ଦୁଇଟା ନୂଆ ନୂଆଟା ନେଇଥିଲି, ତ କେତେ ବଢ଼ିଆ ଦିଶଲା। ତାପରେ କିନି ଇ ଉପରେ କିନି ଆର୍ ଗୁଟେ କଏନ୍ ଚିପକେ କରି, ଯେନ୍ଟା କି 10 ଟଙ୍କିର ଗୁଲା କଏନ୍ ଅଛେ, ସେଟାକେ ଚିପକେ କରି ତାର୍ ସାଇଡ୍ ସାଇଡ୍‌ରେ ଅଠା ଦେଇକରି ମୁଇଁ ଇଟାକେ କିନି ଇ ଉପରେ ମୋତି ଗୁଟେ ଗୁଟେ ଲଗାମି। ତ ଦେଖବାରେ କିନି ବହୁତ ହି ସୁନ୍ଦର ଲାଗୁଥିଲା, ଦେଖି ପାରୁଥିବେ। ମତେ ତ ବହୁତ ହି ଭଲ୍ ଲାଗଲା। ଦୁଇଟା ଯାକ ରାକ୍ଷୀ ବନେଇଥିଲି, ଦୁଇଟା ଭିତରୁ ଯେନ୍ଟା ଭଲ୍ ଲାଗବା ସେଟା ନନି ନେଇକରି ଯିବେ। ଅଂଶିକା ତ କହୁଛେ ମୁଇଁ ବନାଲା ରାକ୍ଷୀ ନାଇଁ ବାନ୍ଧେ, ଲେକିନ୍ ମୋର୍ ବି ଭାଇ ଥିତା ବେଲେ କିନି ମୁଇଁ ବି ହେନ୍ତା ବାନ୍ଧତି ବାଗି ଲାଗ୍ସି ମତେ, କାଁ କରବ କହ। ତ ମୋର୍ ତ ଭାଇ ନାଇଁ ନା, ଆରୁ ଭାଇର୍ ଲାଗି ଫେର୍ କାନ୍ଦବ ବେଲେ ଥୋଡ଼ି ହେବା କେଁ? ସବୁ ଜିନିଷ୍ କେ ଲୋଭ୍ ଲାଲଚ୍ କଲେ ତ ନାଇଁ ହୁଏ ନା। ତ ବାସ୍, ସେଟା ଥିଲା କଥା। ଆରୁ ଇନ କିନି ତାର୍ ପରେ ମୁଇଁ ଇଟାକେ ମୋତିକେ ସୁନ୍ଦର ହିସାବରେ ସଜେଇ କରି ଲଗେଇ ଦଉଛେଁ। ବହୁତ ହି ଶସ୍ତା ପଡ଼ିଥିଲା ମତେ ମିଶୋରୁ, ତ ହେଥିର୍ ଲାଗି ମୁଇଁ ବହୁତ ସାରା ମୋତି ୟୁଜ୍ କରୁଛେଁ। ପଇସା ଦେଲାଟା ବାଗି ହେଲେ ଏତେ ୟୁଜ୍ କରତେ ଶସ୍ତା ପଡ଼ିଥିଲା, ଏନ ସବୁ ଜିନିଷଟା ହିଁ ଶସ୍ତା ପଡ଼ସି। ପଛ୍ ସାଇଡ୍‌ରୁ ଉନ୍ ଦେଲି, ଉନ୍‌ରେ କିନି ଅଠା ଦେଲି, ଅଠା ଦେଇକରି କିନି ଇଟାକେ ବଢ଼ିଆ ସେ କରି ଲଟକେଇ ଦେମି। ତାର୍ ପରେ କିନି ଇନ ଯେନ୍ କଏନ୍ ବାଲା ମୋତି ଲଗେଇ କରି, ଇଟା ତ ବହୁତ ହି ଇଜି ଥିଲା, ଆରୁ ହେଥିର୍ ଲାଗି ମୁଇଁ ଇଟା ନାଇଁ ବତାଲି ନା, ବହୁତ ଲମ୍ବା ହେଇଯିବା ଭିଡିଓ ବୋଲିକରି। ପଇସାକେ କାଗଜ ଗୁଟେରେ ଲଟକେଇ ଦେଲି, ତାର୍ ସାଇଡ୍ ସାଇଡ୍‌ରେ ମୋତି ଲଗେଇଦେଲି, ଆରୁ ସୂତା ଗୁଟେରେ ଇଟାକେ ଫିକ୍ସ କରିଦେଲି, ବସ୍ ସରଲା। ବସ୍ ଏନ୍ତା ନର୍ମାଲି ଗୁଟେ ଛୋଟିଆ ରାକ୍ଷୀଟେ ବନେଇଥିଲି। ଯେନ୍ଟା ନନିକେ ଭଲ୍ ଲାଗ୍ବା ସେଟା ନେବେ, ଆର୍ ଯେନ୍ଟା ଭଲ୍ ନାଇଁ ଲାଗ୍ବା ସେଟା ନାଇଁ ନେବେ ବୋଲିକରି। ତ ଇନ ତାପରେ ଇଟାକେ ସାଇଡ୍‌ରେ ରଖମା। ଆର୍ ଗୁଟେ ଯେନ୍ ପଇସା ବାଲାଟା 10 ଟଙ୍କି ଦୁଇଟାକେ ବନେଇଥିଲି, ଗଲା ଥର 50 ଟଙ୍କି ଦୁଇଟାକେ ବନେଇଥିଲି, ଆରୁ ସେଟା ରଖା ହେଇଛେ। ବହୁତ ହି ସୁନ୍ଦର ଲାଗୁଥିଲା, ହେଥିର୍ ଲାଗି ମୁଇଁ ରଖିଦେଇଛେଁ। ଆର୍ ବେକାର ଖର୍ଚ୍ଚା ନାଇଁ କରବାର୍ କି ଫିକା ଫୁକି ନାଇଁ କରବାର୍। ତାପରେ କିନି ଇନ ଏଟାକେ ଲଟକେଇ ଦେଲି, ଦେଖି ପାରୁଥିବେ କେତେ ସୁନ୍ଦର ଲାଗୁଛେ। ମତେ ତ ବହୁତ ହି ସୁନ୍ଦର ଲାଗଲା। 10 ଟଙ୍କିଆ ରାକ୍ଷୀ ମତେ ସବୁନୁ ଅଧିକା ହି ସୁନ୍ଦର ଲାଗଲା। ଆପଣମାନେ ବତାବେ କେନ୍ଟା ଭଲ୍ ଲାଗଲା ଯେ। ତ ଦେଖ, ଦୁଇଟା ଯାକ ରାକ୍ଷୀ ମୁଇଁ ଇଟା ବନେଇ ସାରିଛେଁ। ଦୁଇଟା ଯାକ ରାକ୍ଷୀ ତ ମୁଇଁ ବନେଇ ସାରଲି, ଇଟାକେ ଶୁଖବାର୍ ଲାଗି ଟିକେ ୱେଟ୍ କଲି। ଶୁଖଲା ପରେ କିନି ଯେହେତୁ ଧୁକା ଚାଲୁଛେ ବହୁତ ବଢ଼ିଆ, ହେଥିର୍ ଲାଗି ଜଲ୍ଦି କରି ଶୁଖିଗଲା। ଶୁଖିଗଲା ପରେ ଟିକେ ଇଟାକେ ମୁଇଁ ସାଇଜ୍ କରିଦେଇଥିଲି। ଆଉଟ୍ ସାଇଡ୍‌ରେ କିନି ଟିକେ ବାଗି କାଗଜ ଦିଶୁଥିଲା। ହଁ, ମୋର୍ ପାଖେ ଚେନ୍ ଥିତା, କିଛି ଥିତା ବେଲେ କିନି ମୁଇଁ ହେ କାଗଜକେ ବି କଭର୍ କରି ପକେଇଥିତି, ଲେକିନ୍ ମୋର୍ କିଛି ଏନ୍ତା ଆଇଡ଼ିଆ ନାଇଁ ଥିଲା ଯେ ମୁଇଁ କିଛି ଏନ୍ତା ବନାମି ବୋଲିକରି। ମତେ ନନୀ ଆସିକରି କହେଲେ ମଝିଆ ମା ବନେଇଦେବ ବୋଲିକରି, ତ ଗୁଟେ 30 ଟଙ୍କିଆ ରାକ୍ଷୀ ଆର୍ ଗୁଟେ 20 ଟଙ୍କିଆ ରାକ୍ଷୀ ବନେଇଛେଁ। ମାନେ ସେଟା ପଏସାର ରାକ୍ଷୀ ଆକ୍ଚୁଆଲି, ଯେନ୍ଟାକେ ଯେନ୍ ଭାଇ ବି ନି କରେ ପଛେ ଘିନି ବି ଖାଇ ପାରବ। ତ କେତେ ବଢ଼ିଆ ଲାଗୁଛେ ନା? ଫାଇନାଲି ଦୁଇଟା ରାକ୍ଷୀ ବନି ସାରଲା। ଆପଣମାନଙ୍କୁ ଦୁଇଟା ଭିତରୁ କେନ୍ଟା ଭଲ୍ ଲାଗୁଛେ କହେବେ। ମତେ ତ ଦୁଇଟା ହି ଭଲ୍ ଲାଗୁଛେ, କେନ୍ତା ଲାଗି ଦୁଇଟା ଯାକ ମୁଇଁ ହି ବନେଇଛେଁ। ଆର୍ ନିଜର୍ ବନାଲା ଜିନିଷ୍ କାହାକେ ଖରାପ୍ ଲାଗ୍ସି କହ ତ? ତ ମୁଇଁ ତ ଦୁଇଟା ବନେଇଛେଁ, ଇଟା ରଖିଦଉଛେଁ ସାଇଡ୍ ଥି। ଆରୁ ଏବେ ସବୁ ଜିନିଷ୍ ପତର୍‌କେ ରଖ୍ସି ଡବାତି। ଆର୍ ଚାଲ ଯିମା ତଲ୍‌କେ। ତୁନ୍ ରାନ୍ଧବାର୍ ଅଛି କିନି, ହେଥିର୍ ଲାଗି। ଫିର୍ ମିଠା ଗୁଟେ ବି ତ ବନାମି। ରାକ୍ଷୀ ପାସ୍‌କେ ଆସ୍ଲା ନା, ମୋର୍ ଭିଡିଓ ମାନେ ପୋଷ୍ଟ ହେଇ ନାଇଁ ପାରୁଛି। ଆଜରୁ ଦୁଇ ଦୁଇଟା ଭିଡିଓ ପୋଷ୍ଟ କଲେ ଯେ କରି। ତଲ୍‌କେ ଆସିକରି ଫଟାଫଟ୍ ସେ ମୁଇଁ ରାନ୍ଧି ଦେଇଥିଲି ଅଣ୍ଡା, କାଏଁଥିର୍ ଲାଗି କି ମୁଇଁ ସକାଲେ ସିଝେଇ କରି ରଖିଥିଲି, ହେଥିର୍ ଲାଗି ରାନ୍ଧବାର୍ ଲାଗି ଟାଇମ୍ ନାଇଁ ଲାଗଲା, ବନିଗଲା ବସ୍ 2 ମିନିଟ୍‌ରେ ଫଟାଫଟ୍। ରାକ୍ଷୀ ତ ବନେଇ ପକାଲି, ବିନା ମିଠାରେ ରାକ୍ଷୀ ବନ୍ଧନ କେନ୍ତା କମ୍ପ୍ଲିଟ୍ ହେବା? ତ ଆଜ୍ କିନି ରାକ୍ଷୀ ତ ସକାଲେ ବନେଇଛେଁ, ଏବେ ମିଠା ବନାମାର୍। ମିଠାରେ କିନି ମୁଇଁ ଫାର୍ଷ୍ଟ ଟାଇମ୍ ଲାଗି 100ଟା ଭିଡିଓ ସର୍ଚ୍ଚ କରିକିରି ଦେଖଲା ପରେ ଏବେ ଯାଇକରି ମୋର୍ ମାଇଣ୍ଡରେ ଗୁଟେ ଜିନିଷ୍ ଆସିଛେ, ବନାବାର୍ ନାଇଁ କେବେ ବେସନ ଲଡୁ, ତ ଆଜ୍ ବନାମା ବେସନ ଲଡୁ। ସେଥିର୍ ଲାଗି ମୁଇଁ ଅଲରେଡ଼ି ମୁଇଁ ସବୁ ଜିନିଷଟା ଆନି ସାରିଛେଁ ଆର୍ ଆପଣମାନଙ୍କ ସାଙ୍ଗେ ସେୟାର କରମି ଏବେକା। ଭଲ୍ ବନଲେ ଭଲ୍, ନାଇଁ ବନଲେ ଗଲା, ମୋର୍ କାଁ ଗଲା ହେତି। ତ ଚାଲ ବନାମା। ସୋ ଫ୍ରେଣ୍ଡସ୍, ବନାବାର୍ ଲାଗି କଢ଼େଇ ଗରମ କରି ସାରିଛେଁ। ତାର୍ ସାଙ୍ଗେ ଅଧା ଗିନା ଇଟା ଡାଲଡା ଘି, ତାର୍ ସାଙ୍ଗେ ଗୁଟେ ଗିନା ବେସନ, ଆରୁ ଇନ ଇଟା ଟିକେ ବାଗି ନଡ଼ିଆ ପାଉଡର, ମାନେ ଯେନ୍ ନଡ଼ିଆର ବୁରାଦା ଯେନେ ମିଲସି କେଁ ଇଟା, ଟିକେ ବାଗି ସୁଝି, ଆରୁ ଇନ ଚିନିକେ ପାଉଡର ବନେଇ ଦେଇଛେଁ। ବେଶୀ ନାଇଁ ବନାବାର୍, କମ୍ କମ୍ ହି ବନାମି। ଚିନିର ରେଟ୍ ବହୁତ ବଢ଼ି ଯାଇଛେ। ଚିନି ଟିକେ କମ୍ କର, ତମର୍ ଲାଗି ବି ଭଲ୍ ଆର୍ ତମର୍ ବଜେଟ୍ ଲାଗି ବି ଭଲ୍। ତାର୍ ସାଙ୍ଗେ କିନି ଇଟା ହଉଛେ ଇଲାଇଚି, ଯେନେ 5 ଟଙ୍କାକେ ପାଞ୍ଚଟା ହି ଅଛେ। ତ ବନାବାର୍ ଆମେ ଷ୍ଟାର୍ଟ କର୍ମା ଏବେକା। ଚାଲ ଫିର୍। ଘି ଯେତେବେଲେ ଗରମ ହେଇଯିବା, ତାର୍ ପରେ କିନି ହାଲକା ଟିକେ ଗ୍ୟାସ୍‌କେ ସ୍ଲୋ କରି ଦେଇକରି ସେନ ବେସନକେ ଦେଇନେମା। ଅଧିକ ଗରମ ହେଇଥିଲେ ବେସନଟା ଆମର୍ ପୁଡ଼ବାର୍ ଚାନ୍ସ ଅଛେ। ତାର୍ ସାଙ୍ଗେ ଟିକେ ବାକି ସୁଝିକେ ଦେଇକରି ଇଟାକେ ଭଲସେ କରି, ଭଲସେ କରି, ଭଲସେ କରି ପୁରା ଭାଜମା ଇଟାକେ, ବୁଝିଲୁ? ଯା ତ ସେ ଏନ୍ତା ଧରବାଟା ଟିକେ ଆନବୁ, ହେନ ଅଛି। ହେନ, ହେନ, ହେ ପତିଆ ଅଛି ଯେ ଲଗେ। ଆରୁ ଯେନ୍ ମାନେ ବି ଅଂଶିକା ସ୍କୁଲର ଆଜ୍ଞା ମାନେ ଯଦି ଦେଖୁଛନ୍ ବେଲେ, ଆମର୍ ଅଂଶିକା ଖାନା ବନାବାର ଶିଖୁଛେ, ହେଥିର୍ ଲାଗି ତାର୍ ସ୍କୁଲ ବଙ୍କ ମାରୁଛେ, ତ ପିଟା ମରା ନାଇଁ କରବ। ଆର୍ ତାର୍ ସାଙ୍ଗେ ସାଙ୍ଗେ କିନି ଯଦି ତମର୍ ସ୍କୁଲରେ ଯଦି ରାନ୍ଧବାର୍ ଲୋକର୍ ଭ୍ୟାକେନ୍ସି ଅଛେ ବେଲେ ଆମର୍ ଅଂଶିକାକେ ସେନ ଏଡ୍ କରବ। ଆର୍ ତାର୍ ସାଙ୍ଗେ ସାଙ୍ଗେ ଯଦି ବି କିଛି ବନାବାର୍ ଅଛେ ବେଲେ ଆମର୍ ଅଂଶିକାକେ ବନେଇ ମଗାବ। ଆମର୍ ଅଂଶିକା ବହୁତ ବଢ଼ିଆ ବନାସି। ହେଲା, ହେଲା, ହେଲା। ଫଟାଫଟ ସେ କିନି ଇଟା ମିକ୍ସ କରବାର୍ ମୁଇଁ ଷ୍ଟାର୍ଟ କରିଦେଲି। ଆର୍ ଯେତେ ଜଲ୍ଦି ଜଲ୍ଦି ମିକ୍ସ କରବ ଆର୍ ପୁରା ହାଲକା ଗ୍ୟାସ୍ ରଖବ ବେଲେ ଯାଇକରି ନାଇଁ ଜଲେ, ନାଇଁ ହେଲେ କିନି ମୋରଟା ବି ଜଲି ଯାଇଥିତା ବୋ। କାଁ କରବ କହ? ଯେତେ ଜଲ୍ଦି ଜଲ୍ଦି ଗ୍ୟାସ୍‌ରେ ହାତ୍ ଚଲାବ ବେଲେ ହେଲେ ହଉଛେ। ତ ଇନ କିନି ଅଂଶିକା କହୁଥିଲା ଯେ ମା ଗୋ, ମତେ ବଢ଼ିଆ କରି ଶିଖେଇ ଦେ ବୋଲି। ତାପରେ କିନି ସେ ଗୁଟେ ଗୁଟେ କରି ସାମଗ୍ରୀ ଆନୁଥିଲା, ମୁଇଁ ଗୁଟେ ଗୁଟେ କରି ଦେତେ ଯାଉଥିନି। ତ ଇନ କିନି ଚିନି ପାଉଡର ଦେଇଦେଲା ତାର୍ପରେ, ଆରୁ ମୁଇଁ ଚିନି ପାଉଡରକେ ରୁକିଦେଲି, ଆରୁ ମତେ ବି ଟିକେ ଡର ଲାଗୁଥିଲା। କେନ୍ଥିର୍ ଲାଗି ଦେଖ, ଛୁଆଟେ ଲୋକ୍, ହେଥିର୍ ଲାଗି ଚଉକି ଗୁଟେ ପକେଇ କରି ସେ ଲକେ ପରେ ସେ ଡୁଙ୍ଗି ଡୁଙ୍ଗି ଦେଖୁଛେ। ତାର୍ପରେ କିନି ଇନ ଦେଇଥିଲି ମୁଇଁ ନଡ଼ିଆର ପାଉଡର ଆରୁ ଇଲାଇଚି ପାଉଡର, ଆରୁ ଇଟାକେ ଫେର୍ ଭଲସେ କରି ମିକ୍ସ କରିଥିଲି। ଇଲାଇଚି ପାଉଡର ନାଇଁ ଦେବାର୍ ଥିଲେ ଟିକେ ଲେଟ୍‌ରେ ଦେମି। ମୁଇଁ ଯେନ୍ତା ଭିଡ଼ିଓରେ ଦେଖିଥିଲି କିନି ହେନ୍ତା ତ ବିଲକୁଲ ବି ନାଇଁ ବନୁଥାଇ। ତ ମତେ କିନି ବଡ଼ା ଟେନସନ୍ ହେଇଯାଇଥିଲା ନା, ଭିଡ଼ିଓରେ ଏତେ ସାରା ଭିଡ଼ିଓ ସର୍ଚ୍ଚ କରିକି ଦେଖଲା ପରେ ବି ଏଛନ୍ ପତେ ବି ମତେ ଗୁଟେ ନାଇଁ ମିଲବାର୍ ବୋଲି। ତ ଆୟୁ ବାସ୍ନା ଶୁଙ୍ଘି ଶୁଙ୍ଘି ରୋଡ ନିକୁ ହି ଆସୁଛେ ଯେ ମା, कुछ तो बन रहा है ବୋଲିକରି। ତ ତାର୍ପରେ କିନି ମୁଇଁ କହେଲି, ଇଟା କିଛି ତ ବନୁଛେ, ତତେ ଯେତେବେଲେ ଖାଇବାକେ ଦେମି ହେତେବେଲେ ଜାନବୁ ବୋଲିକରି। ତ ଯେତେବେଲେ ବନିଥିଲା କିନି ବେସନର ଟେଷ୍ଟ ବିଲକୁଲ ବି ନାଇଁ ଆସୁଥିଲା, ଆମେ ଟେଷ୍ଟ କରି ସାରିଛୁଁ। ତ ଇନ ଅଂଶିକା ଦେଇଦେଲା ଇଲାଇଚି, ଟିକେ ବଚି କରି ବେଟା ବୋଲି ତାହାକେ ମୁଇଁ କହୁଥିଲି। ତାର୍ପରେ କିନି ଇଟା ପୁରା ମୋର୍ ସେ ପାତିଆ କିନି ପରି ପରି ଯାଉଥିଲା। କାଣା କହେବ କହ? ଇଟା ଗୁଟେ ଫେର୍ ଷ୍ଟିଲ୍ ପାତିଆ ଆନିକରି, ଯେନ୍ଟା ମତେ ବହୁତ ହି ପସନ୍ଦ, ସେ ପାତିଆରେ ହିଁ ମୁଇଁ କାମ୍ ଚଲାନି। ଯେନ୍ତା ଜିନିଷ୍ଟେ ବି କର, ବାକି ଆମର୍ ଦେଶୀ ଜିନିଷ୍ ଦେଶୀ ହିଁ ଥିସି। ତାର୍ପରେ କିନି ଇନ ଫେର୍ ନଡ଼ିଆ ପାଉଡର ଟିକେ ଇଟା ଦେଇଥିଲି। ସେନ ତ ବହୁତ ସାରା ଜିନିଷ୍ ବତଉଥିଲା, ନଡ଼ିଆ ପାଉଡର ତ ନାଇଁ ବୋଲୁଥାଇ, ବାକି ଚିନିର ବୁରାଦା ବୋଲୁଥିଲା। କାଣା ଯେ ସେଟା ଆମେ ତ ଆମର୍ ଜନମ୍ ଥି ବି ନାଇଁ ଶୁନବାର୍, ସତ୍ କହେଲେ ହେବା। ତାପରେ ଇଟା ଯେତେବେଲେ ବାହାର୍ କନି, ଇଟା ତ ଢେଣା ହେବା ବୋଲିକରି ମତେ ନାଇଁ ଲାଗବାର୍। ହେଥିର୍ ଲାଗି କିନି ଫେର୍ ଗୁଟେ ଆଇଡ଼ିଆ ଲଗାନି ଯେ ଚିନିକେ ଶିରା ବନାସି, ଆରୁ ସେ ଶିରାରେ କିନି ଏନ୍ତା ଇଟାକେ ଫେର୍ ମିକ୍ସ କରମି ବେନି। ତାପରେ ଚିନି ଦୁଇ ମୁଠା ଦେଲି, ଆର୍ ପାଏନ୍ ଟିକେ ଦେଇକରି ପୁରା ସେ ତାର୍ ବାଗି ଶିରା ବନାଲି। ଆର୍ ତାପରେ ସେନ ସେଟାକେ ଯେନ୍ତା ରୁକିଦେଲି କିନି, ତାର୍ପରେ ସେଟା ଭଲସେ କରି ମେଲ୍ଟ ହେଲା, ଆର୍ ବାଇଣ୍ଡିଂ ହେବାର୍ ଲାଗି ପୁରା ରେଡି ହେଲା। ଏବେ ଯାଇକରି ମୋର୍ ଜାନ୍‌ରେ ଜାନ୍ ଆସ୍ଲା ଯେ ଯାହା ବି ହଉ ରେସିପି ଗୁଟେ ବନାଲେ, ଦୁଇଟା ରେସିପିକେ ମିଶେଇ କରି ଗୁଟେ ବି ବନାଲେ, ତାର୍ପରେ ବି ପରଫେକ୍ଟ ହି ବନଲା ବୋଲିକରି। ତ ମୋର୍ ନାକ୍ ଉଞ୍ଚା ହେଇଗଲା ତାର୍ପରେ, ଇସ୍, ମୁଇଁ ତ କେତେ ଜିନିଷ୍ ଏକ୍ସପେରିମେଣ୍ଟ କରି ପକାସି ରେ ବୋଲିକରି। ତ ଇଟା ମୋର୍ ବନି ଯାଇଥିଲା ନା, ଟିକେ ଭଲସେ କରି ମିକ୍ସ କରି ଚିନି ଶିରାରେ ଯେନ୍ତା ପକାନି କିନି, ହେନ୍ତା ପୁରା ଢେଣା ହେଇ ଆସ୍ଲା, ଆର୍ କଢ଼େଇରେ ବି ବିଲକୁଲ ବି ନାଇଁ ଲଟକୁଥିଲା, ଆର୍ ପୁରା ଦାନେଦାର ଟାଇପ୍‌ର ଏନ୍ତା ଷ୍ଟ୍ରକ୍ଚର ବନି ଯାଇଥିଲା। ମତେ ଇଆଡ଼େ ଝାଲ୍ ଯେ ଝାଲ୍ ଯେ ଯେନ୍ ବତର ଦଉଥିଲା ଯେ ନାଇଁ କହନ୍। ଗ୍ୟାସ୍‌କେ କରିଦେଲି ଅଫ୍, ତାପରେ କଢ଼େଇରୁ ବାହାର କରିଦେନି ଯେତେ ବି ବନେଇଥିଲା ମାଲ୍ ମସଲା, ଆର୍ ସେ ଜିନିଷ୍‌କେ କିନି ଇଟାକେ ବଢ଼ିଆ ସେ କରି ପେହେରେ କରି ଇଟାକେ ମୁଇଁ ରଖିଦେମି, ଯେନୁ କି ଥଣ୍ଡା ହେଇଯିବା। ସେତ୍କି ଭିତରେ ମୁଇଁ ବାକି ଖୁରିଗିନା ପତର ମଞ୍ଜା ଘଷା କରିଦେସି। ଯଦି ରେସିପି ଗୁଟେ ବନୁଛି ଆର୍ ଖୁରିଗିନା ପତର ନାଇଁ ବାହାରେ କେଁ କହ? ଇଟା ଥଣ୍ଡା ହେଲା ପରେ କିନି ଇଟା ଲଡୁ ବନାମା, ଆର୍ ଲଡୁ ବନେଇ କରିକିନି ଆପଣମାନଙ୍କୁ ଥଣ୍ଡା ହେଲେ ମୁଇଁ ଭାଙ୍ଗି କରି ବି ଦେଖାମି, ଆର୍ ଟେଷ୍ଟ କରିକିରି ବି ବତାମି। ଆର୍ ବେଙ୍ଗ ଟିକେ ବି ଟେଷ୍ଟ କରାମି କେନ୍ତା ବନିଛେ ଆର୍ କାଏଁତି ବନିଛେ ଯେ ଘାଏ ଆପଣମାନେ ବି ଜାନବେ। ତାରପରେ କିନି ଟିକେ ଥଣ୍ଡା ହେଲା ପରେ, ଟିକେ ତ ଥଣ୍ଡା ହେଇଥିଲା, ବେଶୀ ଥଣ୍ଡା ନାଇଁ ହେଇତେ, ଯେହେତୁ ଘିଅ ଲାଗିଛେ ହେଥିର୍ ଲାଗି। ଆରୁ ଇଟାକେ ମୁଇଁ କିନି ଥଣ୍ଡା ବେଶୀ ନାଇଁ କରିନା। ତାପରେ ଲଡୁ ଲଡୁ ଟାଇପ୍‌ର ବନାନି। ଲଡୁ ଲଡୁ ଟାଇପ୍‌ର ବନାବାର୍ ଭିତରେ କିନି ମୋର୍ ହାତ୍ ପୁରା ଲାଲ୍ ହେଇ ଯାଇଥିଲା ଜିନିଷ କିନି। କେନ୍ଥିର୍ ଲାଗି ଘିଅ ଲାଗିଛେ ଆର୍ ଘିଅ ଥଣ୍ଡା ବି ନାଇଁ ହେଇଥିଲା କିନି। ଖୁରିଗିନା ମାଞ୍ଜିକରି ଆସ୍ବାର୍ ତକ୍ ଯେତେ ବି ଥଣ୍ଡା ହଉ, ମୁଇଁ ଫ୍ରିଜରେ ବିଲକୁଲ ବି ନାଇଁ ରଖି, ଇଟାକେ ବାହାରେ ଏଖା ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଥିନି। ଆର୍ ସେତ୍କି ଭିତରେ ଇଟା କେତେ ସାରା ଲଡୁ ବନବା। ହାର୍ଡଲି ଯଦି ଆମେ ହିସାବ୍ କର୍ମା ବେଲେ କିନି 50 ଟଙ୍କାର କିଛି ସାମଗ୍ରୀ ଲାଗିଥିବା, ଯେନ୍ତା କି 5 ଟଙ୍କାର ବେସନ୍, 5 ଟଙ୍କା, 10 ଟଙ୍କାର ଯେହେତୁ ରେଟ୍ ବଢ଼ି ଯାଇଛେ ଚିନି, ତାର୍ ପରେ 10 ଟଙ୍କାର ଘିଅ, ତାର୍ ପରେ ନଡ଼ିଆ ନଡ଼ିଆର ବୁରାଦା 5 ଟଙ୍କା କି 10 ଟଙ୍କାର ହେଇଥିବା, ଇଲାଇଚି 5 ଟଙ୍କାର, ଏତ୍କି ତ ଲାଗିଥିଲା, ଆର୍ କାଣା ଲାଗିଛେ କହ? ଏତ୍କି ଜିନିଷ୍ରେ ଦେଖ କେତେ ସାରା ମିଠା ରେଡି ହେଇଗଲା ମୋର୍। ମୁଇଁ ତ ବହୁତ ହି ଇମ୍ପ୍ରେସ୍ ହେଇଗନି, ମତେ ତ ବହୁତ ହି ଭଲ୍ ଲାଗଲା। ତ ଫଟାଫଟ ସେ ବନେଇ ପକାସି ଆର୍ ଆପଣମାନଙ୍କୁ ବି ଦେଖାସି। ପେଡ଼ା ପେଡ଼ା ଟାଇପ୍ର ବନେଇ ପାରବେ, ଲଡୁ ଲଡୁ ଟାଇପ୍ର ବି ବନେଇ ପାରବେ। ବହୁତ ହି ସ୍ମୁଥ୍ ବନିଥିଲା, ମତେ ତ ବହୁତ ହି ପସନ୍ଦ ଆସ୍ଲା। ଆର୍ ଇଟାକେ ଯେତେବେଲେ ବନଉଥିଲି କିନି ହାତ୍ ବି ଚଟ୍ କରି ଯାଉଥିଲା, ଫିର୍ ବି ଯେତେବେଲେ ବାସ୍ନା ନେଇ ଏନ୍ତା ଦଉଥିଲା ଯେ କାଣା କହେମି। ଇଲାଇଚିର ଟିକେ ବାସ୍ନା ନାଇଁ ଆସୁଥିଲା, କେନ୍ଥିର୍ ଲାଗି ଟିକେ, ସାୟଦ୍ ପୁରୁଣା ଇଲାଇଚି ଏ, ହେଥିର୍ ଲାଗି ଭଲ୍ ବାସ୍ନା ନାଇଁ ଆସୁଥିଲା। ତ ମତେ ଟିକେ ହେଟା ଭଲ୍ ନାଇଁ ଲାଗଲା ବୋଲ ତ। ବାକି କିନି ମିଠା କେତେ ସାରା ବନିଛେ ଆର୍ କେତେଟା ମିଠା ବନିଛେ ଯେ ଘାଏ ହିସାବ୍ କରିକରି ମତେ ବି କମେଣ୍ଟ କରିକରି ଜଣାବ। ଆରୁ ଇଥର ରାଖୀରେ ତ ଆମର ମିଠାର ଟେନସନ୍ ଗଲା। ଆର୍ ଦୁକାନୁ ଘିନବ, କେତେ ଦିନ ପୁରୁଣା ମିଠା ଥିବା। ଇଥର କିନି ରେଟ୍ ତ ବହୁତ ହି ହେବା, କେନ୍ଥିର୍ ଲାଗି ଚିନିର ରେଟ୍ ବଢ଼ିଛେ ବେଲକେ କିନି ମିଠାର ରେଟ୍ ବି ବଢ଼ବା। ସେନୁ ବେଟର୍ ଏ କିନି ମୋର୍ ଭିଡ଼ିଓ ଦେଖିକରି ସକାଲୁ ଜଲ୍ଦି ଜଲ୍ଦି ରାଖୀ ଲାଗି ବନେଇ ପକାହ। ଆର୍ ତମର୍ ଆଡ଼େ କେତେ ତାରିଖ ରାଖୀ ବାନ୍ଧୁଛ, କେଁ ବାର ଦିନ ବାନ୍ଧୁଛ, କାଲ୍କେ ବାନ୍ଧବ କି ପରଦିନ ଯେ ଘାଏ ମତେ ବି କମେଣ୍ଟ କରିକି ଜଣାବ। ଆମର୍ ଇଆଡ଼େ ତ ପରଦିନ ବାନ୍ଧବେ, ଆରୁ ଭଦ୍ରା ଲାଗୁଛେ କାଲ୍କେ, ହେଥିର୍ ଲାଗି ନେ ବାନ୍ଧନ୍ ବୋଲିକରି ଏନ୍ତା ହି ମୁଇଁ ଶୁନିଛେଁ। ତାପରେ ଥଣ୍ଡା ହେଲା ଭିତରେ କିନି ଗୁଟେ ଦୁଇଟା ଆମର୍ ଉନା ବି ହେଇଯାଇଥିଲା ନା, ଆର୍ ମୁଇଁ ଇଟା ଗନି ଗନି କରି ଡବା ଗୁଟେରେ ଭରି ଦଉଛେଁ। ଫ୍ରିଜରେ ବିଲକୁଲ ବି ନାଇଁ ରଖେଁ, ଇଟାକେ ମୁଇଁ ବାହାରେ ରଖିଦେଇଥିମି। ସେତ୍କି ଭିତରେ ଆମର୍ ବେଙ୍ଗଟି ଆସିଲେ, ଆର୍ ଇଟା କିନି ବେଙ୍ଗଟିକେ ବି ଟିକେ ଟେଷ୍ଟ କରାଲି, ଆର୍ ମୁଇଁ ବି ଟେଷ୍ଟ କଲି। ଓହୋ, ଯେନ୍ ଟେଷ୍ଟି ଲାଗୁଛେ, ଜନା ହିଁ ନାଇଁ ପଡ଼ବା ଯେ ବେସନରେ ବନିଛେ। ତ ଚାଲ ଫିର୍ ଆଜି ଭିଡ଼ିଓକେ ଇନ ରଖଲି।